ହ୍ୟାଲୋ ସାଙ୍ଗମାନେ, ଜୁହାର। ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ଆଉ ଇଟା ନିକା ହଉଛେ ଆମର୍ ମଙ୍ଗଳବାର ଦିନର୍ ସନ୍ଧ୍ୟାର ଭିଡିଓ। ପୁରା ରାତି ହେଇଗଲାନ ଆଉ ଲାଇନ୍ ବି ନିନ। ଇଟା ଗୁଟେ ନିକା ସେ ସୋଲାର ବାଗି ଲାଇଟ୍ଟେ ଲଗେଇ ଦେଇଛନ୍, ଯେ ଲାଇନ୍ ନି ଥିଲେ ଯେ ଜଲସି, ସେଟା ନିକା ଜଲୁଛେ। ଆର୍ ବାକି ଆମର୍ ସବୁ କ୍ୱାର୍ଟର ମାନେ ଦେଖ, ଅନ୍ଧାର ଅନ୍ଧାର ହେଇଛେ। ଦେଖ ହେଲା, ଅନ୍ଧାର ହେଇଛେ। ତ ଆମେ ନିକା ତିନ୍ହି ମା, ବୋଇଲେ ମୋର୍ ଦୁହି ପୁଅ ଆର୍ ମୁଇଁ କରି ନିକା ଇଟା ଆମେ ଆମର୍ ସେ ବାରଣ୍ଡାରେ ନିକା ବସିଛୁଁ। ଆରୁ ତାର୍ ବାପା ନିକା ଏଛେନ୍ ଆସିଥିଲେ ତ, ବେଲେ ନିକା ସବୁଦିନ ନିକା କେକ୍ ଗୁଟେ, ଗୁଟେ କାଣା ଦୁଇଟା କେକ୍ ଖାଏବା ସେ ବାବୁ ସାନଟା। ବେଲେ ନିକା ସେଥିର୍ ବୋଲିକରି କେକ୍ ଫୋନ୍ କଲା, ବାପା କେକ୍ ଗୁଟେ ଖାଏମି ବୋଲିକରି, ବେଲେ ତାର୍ ବାପା ଆନି ଦେଇଛନ୍। ତ ଇ ସାନ ବାବୁକେ ଦେଖ, ତାର୍ କେକ୍ ଇଟା ଦେଖେଇ ଦେଲେ ବାପା, ତାର୍ କେକ୍। ହଁ, ତାର୍ କେକ୍ ଇଟା ଇ ଖାଉଛେ। ଆର୍ ବଡ଼ ବାବୁକେ ଦେଖେଇ ଦଉଛେ। ଦେଖ, ବଡ଼ ବାବୁ ତାର୍ କେକ୍ ଖାଉଛେ। ଦେଖଲ ତ, ନିକା ଦୁଇ ଭାଇ ଦୁଇଟା କେକ୍ ଖାଉଛନ୍। ଆର୍ ଇଟା ନିକା ଯେନ୍ଟା ଛୋଟ୍ ଗ୍ଲାସ୍ରେ ଅଛେ, ଇଟା ମତେ ତାର୍ ବାପା ଆନି ଦେଇଛନ୍ ଖାଇବାର୍ ଲାଗି। ବେଲେ ହଁ, ଇତାକେ ଆନି ଦେଇଛନ୍ ହେଲା। ଇଟା ଇ ବଡ଼ ମୁନୁସ୍ କି ନି, ବେଲେ ନିକା ଇତାକେ ଏନ୍ତା ଠୁଙ୍ଗା ବାଲା ବଡ଼ କେକ୍ ବି ଆନି ଦେସନ୍। ଆରୁ ଇତାକେ ବି ବଡ଼ କେକ୍ ଇଟା ଆନି ଦେଇଛନ୍, ବଡ଼ ବାବୁକେ। ଆଉ ଇ କେକ୍ ବି ଆନି ଦେଇଛନ୍ ପରେ ତାହାକେ। ବେଲେ ମତେ କିଛି ନି ଆନି ଦେଇ, ମତେ କିଛି ନି ଆନି ଦେ ବେଟା। ମତେ ଭୋକ୍ ନି ଲାଗେ, ମୁଇଁ ନି ଖାଏ। ଖୁଏଇ ଦିଅ ଟିକେ। ପାପାକୁ ଟିକେ ଖୁଏଇ ଦିଅ। ଦିଅ, ଖୁଏଇ ଦିଅ। ଟିକେ ସେ କେକ୍ ବାହାର କରୁଛେ ଖୁଆବାର୍ ଲାଗି। ସବୁଦିନ କେକ୍ ଗୁଟେ ଖାଇବାର୍ ନିହାତି ଜରୁରୀ। ପୁରା ସେ ଭାଟିକା ବୋଲିକରି ଆମର୍ ଇନ ଗୁଟେ ରେଷ୍ଟୁରାଣ୍ଟଟେ ଅଛେ, ସେନ କେକ୍ ବିକ୍ରି ହେସି। ଟେଷ୍ଟି ବାପା, ଟେଷ୍ଟି, ଟେଷ୍ଟି। ହଁ, ଆମର୍ ଇନ ଗୁଟେ ବାଟିକା ବୋଲେ ଗୁଟେ ରେଷ୍ଟୁରାଣ୍ଟ ଅଛେ ଆମର୍ ପାଖେ ପାଖେ। ବେଲେ ନିକେ ସେ ନିହାତି ସେନୁ କେକ୍ ଖାଏବା। ସେନର୍ ଲୋକ୍, ସେନର୍ ଯେନ୍ କାମ୍ କରସନ୍ ଟୁକେଲ୍ ମାନେ, ପିଲାମାନେ ଏଟାକେ ଚିହ୍ନି ଗଲେନ। ଆଉ ଆମର୍ ସୋମକେ ନିକା ଗୁଟେ, ତମେ ଆମର୍ ଗୁଟେ ବହୁତ, ବହୁତ ବଢ଼ିଆ କଷ୍ଟମରଟେ ବୋଲି କହେସନ୍। ଆର୍ ସବୁଦିନ କେକ୍ ଘିନି ଯାଏସି। ନା ଗୋ ପୁଅ? ଶୁନ ତ ବେଟା, ଆଜି ତମେ ସ୍କୁଲ ଯେନ୍ ଯାଇଥିଲ, ଆଜି ଯେନ୍ ପାଠ ପଢ଼ଲ, मछली जल की रानी है, ଟିକେ କହିଦିଅ ତ, କହିଦିଅ ତ, मछली जल की रानी है, କହିଦେ ବାପା, କହ। ନାଇଁ କହି। ତାର୍ ମନ୍କେ ନାଇଁ ଲାଗଲେ ନିକା ନାଇଁ ଏକା କହେସେ। ନା ତ ନିଜେ ଯଦି ତାର୍ ଇଚ୍ଛା ଲାଗୁଥିବା ବେଲେ ନିଜେ ଗୁନଗୁନେ ଗୁନଗୁନେ ହେଇ କହି ଦଉଥିସି, ଯେନ୍ଟା ବି ହଉ। ତ ଇଟା ନିକା ମୋର୍ ପୁଅମାନେ ନିକା ଯେନ୍ ତାର୍ ବାପା ଆନି ଦେଇଥିଲେ ଇଟା କେକ୍ ମାନେ, ଇଟା କିନି ଖାଇଦେଲେ, ମତେ ବି ଯେନ୍ ଆନିଦେଲେ କେକ୍ ନିକା ଦେଖ ଖାଇଦେଲେ, ହେଲା। ଇ କେକ୍ ବି ଖାଇଦେଲେ ଯେନ୍ଟା ମତେ ଆନିଦେଲାଟା, ଆର୍ ଇ କେକ୍ ବି ବାବୁ ସାନଟା ଖାଇଦେଲା, ଆର୍ ଇଟା ବି ନିକା ଦେଖ ବଡ଼ କେକ୍ ବି ସାୟନ୍ ଖାଇଦେଲା। ବେଲେ ଇଟା ସେ ଖାଲି ଜିନିଷଟା ମାନେ ମୁଇଁ ଚାଟି ଦଉଛେଁ ଟିକେ ଟିକେ ଦେଖ। କାଁ କରମି, ହେନ୍ତା ବି ଲୋଲେଇଟା। ଜଣା ଦେଲେ ଖାଇଦେସନ୍, ଯେନ୍ଟା ଅଲଗିଥିସି, ମୁଇଁ ସେଟା ଖାଏସି। ଦେଖ, ଆମେ ସୋମ ଆର୍ ମୁଇଁ ଏଟା ଫୁକାଟେ ଫୁକମୁ, ବହୁତଟେ ଫୁକା ଆନଛନ୍ ଯେ ଦେଖବେ ଆର୍ ଲାଇକ୍ ସବସ୍କ୍ରାଇବ୍ ଟିକେ କରବେ। ଚଲୋ ଷ୍ଟାର୍ଟ କର୍ମା। ହେତେ ହେତେ ବଡ଼ କର। ବାନ୍ଧମା, ସବ୍ ବାନ୍ଧମା ଏଟା? ବାନ୍ଧମା ସବ୍? ତ ଜାନ, ସେ ହଁ ବୋଲୁଛେ। ଜାଗାରେ ନିକା ହ୍ୟାପି ବାର୍ଥଡେ ମିଲସି ନିକା, ହ୍ୟାପି ବାର୍ଥଡେ ନା, ଆମେ ସେ ମୋର୍ ସାନ ପୁଅ ହ୍ୟାପି ବାର୍ଥଡେ ବୋଲସି ବେଲେ ଆମେ ବି ହ୍ୟାପି ବାର୍ଥଡେ, ହ୍ୟାପି ବାର୍ଥଡେ ବୋଲି ଦଉଛନ୍ କେକ୍ କେ। ବେଲେ ଯେନ୍ ନିକା ତାର୍ ଭାଷାରେ ଯେନ୍ ଜାଗାରେ ନିକା ଇ ହ୍ୟାପି ବାର୍ଥଡେ ମିଲସି ନିକା, ସେ ରେଷ୍ଟୁରାଣ୍ଟରେ ଆମର୍ ପାଖେ ଯେନ୍ ଅଛେ, ସେ ଜାଗାରେ ନିକା ଫୁକା ବି ଏନ୍ତା ବେଲୁନ୍ ମାନେ ବି ବିକ୍ରି ହେସି, ହେଲା। ଏନ୍ତା ବେଲୁନ୍ ମାନେ ବିକ୍ରି ହେସି। ବେଲେ ନିକା ଏନ୍ତା ବେଲୁନ୍ ବି କିନି ପୁରା ଘିନି ଦିଅ ବୋଲବା, ସେନ ଅରଷ୍ଟି କରବା, ସେଥିର୍ କେକ୍ ର ସାଙ୍ଗେ ବେଲୁନ୍ ବି ତାର୍ ବାପା ଆନି ଦେସନ୍। ତ ବାବୁ ଖେଲୁଛନ୍। କେନ ବେଲୁନ୍ ଅଛେ ଜାନବ? ଅନ୍ଧାର ହେଇଛେ, ନି ଯାଅ। ତ ଆମେ ନିକେ ଅଲଗିଲା ଅଲଗିଲା କେକ୍ ମାନେ ଖାଇ ଦଉଛେଁ, ଦେଖ। ଯେନ୍କା ରେଡ୍ କଲର୍ ଫୁକମା, ଫୁକମା। ତୁଇ ଫୁକ ରେ ପୁଅ। ଇଟା ବାନ୍ଧମୁ, ଆଉ ଇଟା ଲଗାମୁ ଆମର୍ ଘରେ। ଇଟା ବାନ୍ଧୁଛୁ। ମୋର୍ ପୁଅମାନେ ବେଲୁନ୍ ଫୁକୁଛନ୍, କେନ୍ତା କରି ଦେଖ। ଏ ବା, ତୁଇ ଇଆଡ଼େ ଖସରି ଆ, ତୋରଟା ଦିଶବା, ନି ଦିଶବା। ଟିକେ ଉତରେଇ ଦୁ, ବୋଇଲେ ଟିକେ ବେଶୀ ହେଇଗଲା। ମୋବାଇଲ୍ ଦେ ତ, ମୋର୍ ପୁଅକେ ଦେଖେଇ ଦେମି। ବେଲୁନ୍ ଫୁକୁଛେ। ବେଲୁନ୍ ଫୁକୁଛନ୍। ଫୁକିରେ ନା। ଦୁଇଟା ବେଲୁନ୍ ହେଲା ନ? ନି, ଖେଲମା, ଖେଲମା। ଦେଖ କେନ୍ତା ଲୁକେଇଛେ, ଦେଖ ବେଲୁନ୍ କେ। କେତେ ସାରା ନେଇ ଗଲାନ, ଆଉ ନି ଦିଆନ ମୁଇଁ ବୋଲିକରି କହୁଛେ, ଆର୍ ଲୁକେଇଛେ ମୋର୍ ସାନ ପୁଅ ନା ବାପା। ତମେ ଗୁଣ୍ଡାଟା ନା, ତମେ ହଗରିଟା ନା। ଆ ଦେଖ, ଦୁଇଟା ଜୁଡ଼ି ସାରିଲାନ, ଆଉ ଗୋଟେ ଦେସୁଁ। ତିନଟା ଫୁଟ କର୍ମା ଯେ। ଦେଖ, ଦେଖ। ଆଉ ଗୋଇ ତ ଟିକେ ନଉଛି। ଇ ଫୁକବାର ଖାନି। ଫୁକି ଉଡେ। ଆଉ ଗୋଟେ ନମି। ନେଇ ଫୁକନ କା ପୁଅ ଆରୁ, କାଲ୍ ଲାଗୁଛେ। ନା, ନା, ମୁଇଁ ଏଇଟା ନେମି, ଏଇଟା ମୁଇଁ ନେମି। ଛାଡ଼ି ଦେ, ଛାଡ଼ି ଦେ। ମୁଇଁ ଏଇଟା ନେମି। ମୁଇଁ ଏଇଟା ନେମି। ତ ବାବୁମାନଙ୍କର ତାକର ଫୁକା ଫୁକବାଟା, ତାପରେ ବେଲୁନ୍ ଫୁକବାଟା ଦେଖିଲ। ତ ଆଉ କିଛି ନି କହେନ। Bye bye, good night. ବାବୁମାନକେ ଟିକେ ଦେଖ। Bye bye, good night, bye bye, good night. ହେଲା।